ସବଜି ହେଲେ ସବଜି, ତାଜା ତାଜା ସବଜି। ଆଉ ହ୍ୟାଲୋ, ହାଏ, ନମସ୍କାର, welcome back to my new vlog. ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ଭଲରେ ଥିବେ। ମୁଇଁ ଆକ୍ଚୁଆଲି ଭଲ୍ ନାଇଁନ ଆଜିକା, ମୋର୍ ମନ୍ ଟିକେ ଖରାପ ଅଛେ। ଖୁସି ବି ଅଛେ, ବାକି ଟିକେ ଖରାପ ଅଛେ। ତ ଦେଖୁନ୍, ଏଇଟା ହଉଛେ ଶିଶୁ ଦିବସ ଦିନର ଭିଡ଼ିଓ ଏ। ଆଉ ହେଇ ଦିନଟା ମୋର୍ ମନ୍ ଟିକେ ଖରାପ ହେଇଗଲା। କାହେଲେ କି ନା ମିଷ୍ଟି ଆମର୍, ଆଗରୁ ତ ଜର୍ ହେଇଥିଲା ମିଷ୍ଟିକେ, ତ ମୁଇଁ ଭାବୁଥିଲି ସେ କମ୍ପିଟିସନରେ ପାର୍ଟିସିପେଟ୍ ନାଇଁ କରେ, କାହେଲେ ସେ ରାଇମ୍ସ କମ୍ପିଟିସନରେ ଭଲ୍ କରି ପାର୍ଟିସିପେଟ୍ କରି ନାଇଁ ପାରଲା, ତ ସେଥିର୍ଲାଗି। ତ ଫେର୍ ବି ସେ ପାର୍ଟିସିପେଟ୍ କରମି କହେଲା। ଆଉ ଦେଖିଲେ ମନ୍ ଦୁଃଖ କରସି ନା, ବାକି ଛୁଆମାନକୁ ଦେଖବା ବେଲେ ମନ୍ ଦୁଃଖ କରବା ଲାଗି। ତାପରେ ଲାଷ୍ଟ ରାତି ସେ ପ୍ରାକ୍ଟିସ୍ କଲା, ଆଉ ରାତିରେ ବହୁତ ଭଲ୍ କରି ପ୍ରାକ୍ଟିସ୍ କରିଥିଲା। ମୁଇଁ ସେ ଭିଡ଼ିଓଟା ନାଇଁ ବନେଇ ପାରଲି, ତାହାକେ ମୁଇଁ ସେ ଟାଇମ୍ରେ ବତଉଥିଲା ବେଲକି। ବାକି ଟିକେ ନା ବନେଇ ଦେଇଛେଁ, ଫାଷ୍ଟ ଯେନ୍ ଭିଡ଼ିଓଟା ଦେଇଛେଁ, ଟିକେ ନା ଖାଲି ବନେଇଥିଲି। ତ ଆଜି ଦେଖୁନ୍, ଶିଶୁ ଦିବସ ଦିନ ଆଜି ମିଷ୍ଟିକର ସ୍କୁଲରେ ଅଛେ ଫ୍ୟାନ୍ସି ଡ୍ରେସ୍ କମ୍ପିଟିସନ୍, ତ ସେଥିରେ ମିଷ୍ଟି ବି ପାର୍ଟିସିପେଟ୍ କରିଥିଲା। ବାକି ସକାଲେ ବି ମିଷ୍ଟିକେ ବହୁତ ଜର୍ ହଉଥିଲା, ତ ମୁଁ ଭାବୁଥିଲି ନାଇଁ ଯାଏ, ଥାଉ ବୋଲିକରି। ତ ହେଥିଲାଗି ମୁଇଁ ଲେଟ୍ରେ ବି ତାହାକେ ରେଡ଼ି କଲି। ଯେତେବେଳେ ସେ ନିଜେ ଜିମି ବଏଲା, ତ ସେତେବେଲେ ତାହାକେ ମୁଇଁ ରେଡ଼ି କଲି। ତ ଦେଖୁନ୍, ଆସିଲୁ ଆମେ ସ୍କୁଲକେ, ଆଉ ସ୍କୁଲରେ ନା ସବୁ ଛୁଆ, ପ୍ରାୟ ଛୁଆମାନେ ପାର୍ଟିସିପେଟ୍ କରିଥିଲେ। ଆଉ ଏଇ ଛୁଆ ଗୁଟେ ନା ଡନ୍ ବନିଥିଲା, ବହୁତ ପୁରା ସୁନ୍ଦର ଆକ୍ଟିଂ କଲା। ଜାଣି ସାରିଲା ପ୍ରାଇଜ୍ ଟେ ଦେମି କହିଲେ, ବହୁତ ଭଲ୍ ସେ ପୁରା ଆନ୍ସର୍ ଦେଲା, ଆଉ ଆକ୍ଟିଂ ବି ବହୁତ ଭଲ୍ କରୁଥିଲା, ଡନ୍ ବନିଥିଲା ସେ। ଆଉ ବି ବହୁତ ସବୁ ଛୁଆମାନେ, ସୈନିକ, ଆମର ସମ୍ବଲପୁରୀ ନନି କହିଲା ଚଲେ, ସମ୍ବଲପୁରୀ ଡାନ୍ସର, ନେତା, ସବୁ ବହୁତ ଜିନିଷ ବନିଥିଲେ, କିଏ ମରାଠୀ, ମରାଠୀ, ଆଉ ତାଙ୍କର ମ୍ୟାମ୍ ମାନେ ବି ବନିଥିଲେ। ସମସ୍ତେ ଗୋଟେ ଗୋଟେ ଗେଟଅପ୍ରେ ଥିଲେ, କିଏ ଗୁଜରାତି, କିଏ ମରାଠୀ, ତାପରେ ବେଙ୍ଗଲୀ, ସବୁ ଏନ୍ତା। ସମ୍ବଲପୁରୀ ବି ଜଣେ ଥିଲେ ଗୋଟେ ମ୍ୟାମ୍। ତ ଫ୍ୟାନ୍ସି ଡ୍ରେସ୍ଟା ଷ୍ଟାର୍ଟ ହେଲା, ଫାର୍ଷ୍ଟ ନର୍ସରୀରୁ ଷ୍ଟାର୍ଟ ହେଲା। ଆମେ ଗଲା ଟାଇମ୍ରେ ନର୍ସରୀଟା ସରିଯାଇଥିଲା ନ, ଜଷ୍ଟ ସରିଗଲା, ଆମେ ପହଞ୍ଚିଛୁ ସ୍କୁଲକେ। ତ ମିଷ୍ଟି କଲା, ବାକି ମୋର୍ ଛୁଆ ନା ଏଇଟା ନର୍ଭସ୍ ହେଇଗଲା। ବାକି ଚଲବା ଗୁଟେ ହିସାବେ, କାହେଲେ କି ମତେ ନା ତାର୍ ଡର୍ ଭଗାବାର ଅଛେ। ପ୍ରାଇଜ୍ କାଲେ ଦୁନିଆରେ ସବୁ ଛୁଆ ତ ପାର୍ଟିସିପେଟ୍, ସବୁ ଛୁଆ ତ ନାଇଁ ମିଲେ ନା, ବୋଲେ ଦୁନିଆରେ କହିଲ, ବୋଲେ ଗୁଟେ ସ୍କୁଲ ହଉ କି ଯେନ୍ ବି ଯାଉ, ତ ପାର୍ଟିସିପେଟ୍ କଲେ ତ ସେଟା ଜିତବ କି ନାଇଁ ତ ସେଟା ପଛେ, ସମକୁ ଥୋଡ଼ି ପ୍ରାଇଜ୍ ମିଲବା କେ। ତ ଦେଖ, ମିଷ୍ଟି ତାର୍ ବାପା ସିଆଡ଼େ ମଜା କରୁଥିଲେ, ପଛେ ଗଲେ ମିଷ୍ଟିର ବାପା, ସେ ଶୁଇଥିଲେ ଗଲେ ଆମେ ଗଲା ବେଲକେ। ଆଉ ମୁଇଁ ଜ୍ୟୋତିକେ ନେଇକରି ଯାଇଥିଲି, କାହେଲେ କି ମିଷ୍ଟି ନା ଶାଢ଼ୀ ପିନ୍ଧିଛେ, ଆଉ ମିଷ୍ଟି କେତେବେଲେ ତାର୍ ମୁଡ୍ ଜାନିକରି କାମ କରସି, କେତେବେଲେ ଖୁଲ୍ ବି କହେବା ସେନ। ଆଉ ଜ୍ୟୋତି ଥିବା ବେଲେ ତାହାକେ ଭୁର୍ତେ ଦେବା, ଏକଲା ଭୁର୍ତାବା ଟିକେ ଖାଲି ମୁସ୍କିଲ୍ ହେଇଯାଏସି ତାହାକେ। ଇଆଡ଼ୁ ସିଆଡ଼ୁ କରସି ବୋଲେ ସେ ଧ୍ୟାନ ନାଇଁ ଦିଏ। ବାକି ଟୋଟାଲି ନାଇଁ କହି ମୋର୍ ଛୁଆ କି ମୋର୍ ଶାଢ଼ୀ ଖୋଲି ଦିଅ କି ଓଜନ ଲାଗୁଛେ, କିଛି ନାଇଁ। ସେ ଓଲଟେ କମ୍ଫର୍ଟେବଲ୍ ହେଇକରି ପୁରା ଥିଲା। ଶାଢ଼ୀ ଉଲେ ଥରେ ଖୋଲିଗଲା କୁଚ ମଝିରେ ବୋଲେ ଚଢ଼ୁଥିଲା ନା ଉପରକେ, ଝରକା ଉପରକେ ଚଢ଼ୁତା ସେନ। ତ ଖୋଲିଲା ବାଇ ହେଲା ଯେ ସେ ମହାରାଣୀ ଫିର୍ ଆସ୍ଲା ଆଉ କହେଲା, "ମମି, ମୋର୍ ଶାଢ଼ୀ ଖୁଲି ଯାଇଛେ, ଏଇଟା କରିଦିଅ" ବୋଲିକେ। ଫିର୍ ତାପରେ ହେନ ପ୍ଲେଟ୍ ବନାଲି ଆଉ ତାଇ ଶାଢ଼ୀ ମେ ପିନ୍ଧାଲୁ। ଆଉ ଦେଖୁନ୍, ଫ୍ୟାନ୍ସି ଡ୍ରେସ୍ ସବୁ ହେଲା। ତାପରେ ଛୁଆମାନଙ୍କର ନାସ୍ତା ନୁସ୍ତି ଟାଇପ୍ରେ, ନାସ୍ତା ନୁସ୍ତି ବି ସ୍କୁଲରେ ଦେଲେ, ଆମକୁ ମାନଙ୍କୁ ସମସ୍ତଙ୍କୁ ଦେଲେ। ତାପରେ ଦେଖୁନ୍, କ୍ୟାଟ୍ ୱାକ୍ କରୁଛନ୍ ସବୁ ଛୁଆମାନେ। ଏଇ ଜିନିଷଟା ଗୋଟେ ଭଲ୍ ଏ, କାଲେ ଛୁଆମାନଙ୍କର ନାଇଁ ଥିସି କେଁ, ଉତ୍ସାହିତ ହେବେ ଯେ ଏଇ ଜିନିଷଟା ତାକର୍ ଲାଗି ଗୁଟେ ଆମେ ବି କରିପାରମୁ ବୋଲିକରି। ତ ଏଇଟା ସବୁ ଫାର୍ଷ୍ଟ ବଡ଼ ବଡ଼ ଛୁଆମାନଙ୍କୁ, ଛୋଟ ଛୋଟ ଛୁଆମାନଙ୍କୁ କରା ହଉଥିଲା। ଆଉ ଆମର୍ ମିଷ୍ଟିଟା ଯୋଡ଼ି କିଏ ହେଇଛେ ଆପଣ ଦେଖିବେ, କେନ୍ତା ଯୋଡ଼ି ହେଇଛନ୍ ଯେ। ଆର୍ ମିଷ୍ଟି ତ ବନିଥିଲା ତୁନ୍ ଶାଗ୍ ବାଲି, ସବଜି ବାଲି ବନିଥିଲା। ଆଉ ଗୁଟେ ଅଛେ ତୁନ୍ ଶାଗ୍ ବାଲା ଆମର୍ ସମ୍ବଲପୁରିଆ ବାବୁ, ତ ତାର୍ ସାଙ୍ଗେ ଆମର୍ ମିଷ୍ଟିଟା ଯୋଡ଼ି ହେଇଥିଲା। ତ ଦେଖୁନ୍, ସେ ଯୋଡ଼ି ବି ଆସବେ। ଆଉ ସବୁ ଡକ୍ଟର କିଏ, ବହୁତ ଜିନିଷ୍ ଥିଲେ, ସମସ୍ତେ ରୋଲ୍ ମାନେ କରିଥିଲେ। ଗୋଟେ ଆମର୍ କାଁ କହେସନ୍ ନିନି, ଆମର୍ ସୁମନଟା, ସେ ବନିଥିଲା ଆମର୍ ଗୁଟେ ଲେଡ଼ିଜ୍ର ଷ୍ଟୋରି କହୁଥିଲା, ଲେଡ଼ିଜ୍ର ଗୁଟେ ଛୁଆର ଷ୍ଟୋରି, ଯେନ୍ତା ପେଟେ ଛୁଆଙ୍କୁ ମାରି ଦେସନ୍, ତ ସେଟା କାଁ ହେଲେ ଠିକ୍ ନାଇଁ ସେ ଯେନ୍ ଜିନିଷଟା, ସେଟା ସେ ବୁଝାବାର୍ ଲାଗି ସେ ଛୁଆଟା ବନିଥିଲା। ଦେଖୁନ୍, ଆଉ ନିନି ବି ଶାଢ଼ୀ ପିନ୍ଧିଛେ ସୁନ୍ଦରୁ, ଦେଖ ସୁମନ ପୁରା। ଆଉ ଦେଖୁନ୍, ଆମର୍ ଯୁଡ଼ିକେ ଦେଖୁନ୍, ଏଇଟା ହଲିଆ ପିଲା ଆଉ ହଲିଆ ଟୁକେଲ୍ ଯୋଡ଼ି ଦୁହିଟା, ଆମର୍ ଗାଁର ଚାଷୀ ଦୁହି ଜଣ। ତ ଏଇଟା ଦେଖୁନ୍, ବାପରେ, ବହୁତଟେ ଛୁଆମାନେ ଏନ୍ତା ପାର୍ଟିସିପେଟ୍ କରିଥିଲେ। ପରୀ, ଗୁଟେ ଛୁଆ ତ କି ପ୍ରିନ୍ସେସ୍ ବନିଥିଲା, ବହୁତ କ୍ୟୁଟ୍ ଦିଶୁଥିଲା। ଆଉ ଏଇଟା ଦେଖୁନ୍, ଆମ ମିଷ୍ଟର କ୍ଲାସମେଟ୍ ଡୋରିମନ୍ ବନିଥିଲା, ମୁଇଁ ତାର ଆକ୍ଟିଂ ତ ଦେଖି ନାଇଁ ପାରିଲି। ଆଉ ଗୁଟେ ଡକ୍ଟର ବନିଥିଲା ଏଇଟା। ନର୍ସରୀରେ ଚାରିଟା ପାଞ୍ଚଟା ଛୁଆ ପାର୍ଟିସିପେଟ୍ କରିଥିଲେ, ବେଶୀ ଛୁଆ ତ ନାଇଁ କରିଥେଇ। ଆଉ ବାକି ପ୍ରାଇଜ୍ ମାନେ ବି ଆଜି ଦେବାର ଥିଲା। ଆଗରୁ କମ୍ପିଟିସନ୍ ମାନେ ବହୁତ ହେଇଥିଲା, ଡ୍ରଇଂ, ତାପରେ ଆଉ ବି ଏନ୍ତା ବହୁତ ଟାଇପ୍ କାଣା କମ୍ପିଟିସନ୍ ମାନେ ହେଇଥିଲା, ରାଇମ୍ସର ହେଇଥିଲା। ତ ଏଇଟା ଦେଖୁନ୍, କ୍ୟାଟ୍ ୱାକ୍ ଚାଲୁଛେ ସବୁ ଛୁଆମାନଙ୍କର। ମ୍ୟୁଜିକ୍ ଦେଲେ ନା ବହୁତ ଭଲ୍ ଲାଗ୍ସି, ବାକି ମୁଇଁ କପିରାଇଟ୍ ହେଇଯିବା ଡରି ଡରି କରି ନା ଦେ। ତାପରେ ଆମର ତାଙ୍କର ଟିଚର୍ ମାନେ ଯେନ୍ ଥିଲେ ସମସ୍ତେ ତାପରେ କ୍ୟାଟ୍ ୱାକ୍ କଲେ, ଦେଖୁନ୍ ବହୁତ ସୁନ୍ଦର ଭାବେ। ଏଇ ଟାଇମ୍ରେ ମୋର ମୋବାଇଲଟା ମତେ ନା ଧୋକା ଦେଇଦେଲା, କାହିଁ ହେଲା କି ମୋର ଷ୍ଟୋରେଜଟା ଫୁଲ୍ ହେଇଗଲା, ତ ମୁଇଁ ଭିଡ଼ିଓ ବେଶୀ ନାଇଁ ବନେଇ ପାରିଲି। ତାପରେ ଦେଖୁନ୍, ମ୍ୟାମ୍ ମାନେ ସମସ୍ତେ ଏଇଟା ଆସୁଛନ୍, ସମସ୍ତେ ଗୋଟେ ଗୋଟେ ଗେଟଅପ୍ରେ ବହୁତ ପ୍ରିଟି, ବହୁତ ସୁନ୍ଦର ପୁରା ଦିଶୁଥିଲେ। କାଣା କହେମି, ଆପଣ ତ ଦେଖିଲେ ଜାନି ପକାବେ କେତେ ସୁନ୍ଦର ଦିଶୁଛନ୍। ତାପରେ ଦେଖିବେ ଆମର ମିଷ୍ଟିର ତାଙ୍କର କ୍ଲାସ୍ ଟିଚର୍ ଯେନ୍ ଥିଲେ ଲେଲି ମ୍ୟାମ୍ ଆଉ ଗୋଟେ ମ୍ୟାମ୍, ସେମାନେ ବି ଆସିବେ। ଏଇଟା ଦେଖୁନ୍, ଏଇନୁ ସେ ମୋର୍ ମୋବାଇଲଟା ନା ଅଫ୍ ହେଇଗଲା, କାଲି ଷ୍ଟୋରେଜଟା ଫୁଲ୍ ହେଇଗଲା। ତାପରେ ଛୁଆମାନେ ତାର ଟିଚର୍ ମାନେ କରିସାରିଲା ପରେ ଆମେ ମା ମାନେ, ଯେତେ ପ୍ୟାରେଣ୍ଟସ୍ ମାନେ ଯାଇଥିଲେ, ସମସ୍ତେ କ୍ୟାଟ୍ ୱାକ୍ କଲୁ। ଟିଚର୍ ମାନଙ୍କର ସମସ୍ତେ ସେ ଭିଡ଼ିଓଟା ମତେ ନାଇଁ ମିଲବାର୍ ତାଲି, ସେ ଭିଡ଼ିଓ ପାଇଲେ ମୁଇଁ ସର୍ଟରେ ପକାମି। ଏଇଟା ବି ଦେଖୁନ୍, ଆଉ ସବୁ ବହୁତ ଏନ୍ଜୟ କଲୁ, ପୁରା ମଜା ମସ୍ତି। ଚିଲଡ୍ରେନ୍ ଡେ ଦିନ ଆମେ ବି ସବୁ ଛୁଆ ହେଇଥିଲୁ ବୋଇଲେ ଚଲେ, ଆମେ ବି ପାଳନ କରୁଥିଲୁ ଚିଲଡ୍ରେନ୍ ଡେଟା ଆମର ଛୁଆମାନେ କରି କରି ବିଲ। ତାପରେ ପ୍ରାଇଜ୍ ମାନେ ଦିଆଗଲା। ମିଷ୍ଟି ଗଲା ଥର ତ ପାଇଥିଲା ରାଇମ୍ସରେ, ଏଥର ନାଇଁ ପାଇ ଛୁଆ, କାଲି ଟୋଟାଲ କହି ନାଇଁ ପାରିଲା। ତା ଟିଚର୍ କହିଲେ, କହି ନାଇଁ, ବୋଲେ ନାଇଁ, ସେ ଥଣ୍ଡା ପୁରା ଏତେ ହେଇଥିଲା, ସେ କହି ନାଇଁ ପାରୁଥେ, କାଣା କହେମି ଆଉ। ବାକି ଚଲବା, ନେକ୍ସଟ ଥର ମୋର୍ ଛୁଆ ଭଲ୍ କରି କରବା। ତ ହେତ୍କି ଦରକାର, ଖାଲି ପାର୍ଟିସିପେଟ୍ କରୁ, କାଲେ ତାର୍ ଡର୍ ବି ଯିବା, ଆଉ ତାହାକେ ବି ସେଟା ଭଲ୍ ଲାଗ୍ବା। ତ ଦେଖୁନ୍, ସବୁ ଛୁଆଙ୍କୁ ପ୍ରାଇଜ୍ ମାନେ ଦିଆଗଲା ଏଇଟା। ମିଷ୍ଟି ମୋର୍ ପୁଚକୁର ସମ୍ବଲପୁରୀ ଶାଢ଼ୀ ପିନ୍ଧିଛେ। ମୋର୍ ସୁନ୍ଦର ବୁଟୁକ୍ ବୁଟୁକ୍ ଚାଲୁଥିଲା, ମତେ ଭଲ୍ ଲାଗୁଥିଲା ଦେଖବାର୍ ଲାଗି। ଆଉ ତାପରେ ସବୁ ଛୁଆଙ୍କୁ ଏଇଟା ଆଗରୁ ପ୍ରାଇଜ୍ ମାନେ ଦିଆ ହେଇଛେ। ଆଉ ତାରପରେ କେକ୍ କଟିଂ ହେଲା, ଆଉ ଫେନ୍ସି ଡ୍ରେସ୍ର ପ୍ରାଇଜ୍ ନୁହେଁ ଦିଆ ହେବା ତାଲି, ହେରା ଆନୁଆଲ୍ ଡେରେ ଦିଆ ହେବା। ତ ଚିଲଡ୍ରେନ୍ ଡେର କେକ୍ କାଟଲେ ସବୁ ଛୁଆମାନେ ମିଶିକରି, ଆଉ ତାଙ୍କର ଟିଚର୍ ମାନେ ମିଶିକରି କାଟଲେ ଏଇଟା। ତାପରେ ଦେଖୁନ୍, ସମସ୍ତେ କେକ୍, ବୋଲେ ସବୁ ଛୁଆମାନଙ୍କୁ କେକ୍ ମାନେ ଖୁଆ ହେଲା। ଆଉ ତାର୍ ପରେ ନା ଗିଫ୍ଟ ମାନେ ଦିଆ ହେଲା ଛୁଆଙ୍କର ଲାଗି, ଚିଲଡ୍ରେନ୍ ଡେର ଗିଫ୍ଟ ଯେନ୍ଟା ଅନା ହେଇଥିଲା। ତ ଆଜି ଭିଡ଼ିଓ ଏତ୍କି, ଦେଖା ପଡ଼େ ନୂଆ ଫ୍ରେଶ୍ ବ୍ଲଗ୍ରେ। ବାଏ।